Welcome to my new vlog. ଚଲ ଆଜି ଦେଖମା ଗୁଟେ ନୂଆ ଭ୍ଲଗ୍‌ଟେ। ଆମର୍ ଗାଁ ଯାଇଥିଲୁ ଆମେ। ଆମେ ରାସ୍ତାନୁ ମାଛ୍ ଆନିଥିଲୁ, ଏଖେନ୍ ଘରକେ ଗଲେ ମାଛ୍ ରନ୍ଧା ହେବା। ଇଟା ମାଛ୍ ରନ୍ଧା ହଉଛେ। ସବୁ ମାଛ୍ ଗୁଡ଼ାକେ ହଲ୍ଦି ମସଲା ଦେଇକିରି ତାରପରେ ତେଲ୍ ଥି ଛାନି ଦେଲେ, ତାରପରେ ମସଲା ବଟା ହେବା। ଇଥି ସୋରିଷ, ଅଦା, ଲେସୁନ୍, ମର୍ଚି ଦେଇକି ଇଟା ବଟା ହଉଛେ, ମସଲା ବନା ହଉଛେ। ତାରପରେ ଝୁରିକେ ରନ୍ଧା ହେବା। ଆମର୍ ଘରର ବାରିଆଡ଼େ ନିସିଙ୍ଗା ପତର୍ ଅଛେ, ତ ମୁଇଁ ନିସିଙ୍ଗା ପତର୍ ଟିକେ ତୁଲି ଦେଇକିରି ତେଲ୍ ଥି ପକେଇଦେଲି। ତାରପରେ ଯେନ୍ ବଟା ହେଇଥିଲା ମସଲାଟା ଦେଇଦେଲେ, ସେନୁ ଯେତ୍କି ନମକ୍ ଲାଗବାର୍ କଥା ନମକ୍ ଦେଇଦେଲେ। ତାରପରେ ଇଏ କହେଲେ କି ଆମ୍ ଚଟନି ବନାମା, ତ ଆମ୍ ଉମା କାଟି କୁଟାକି ଆମେ ରେଡି କର୍ନୁ ଆମ୍ ଚଟନି ବନାବାର୍ ଲାଗି। ତ ଆମ୍ ଚଟନି ଲାଗି ଆମେ ଇଟା ରେଡି କର୍ନୁ। ତାରପରେ ପାତଲଟା ହେଇଗଲା ପରେ ସବୁ ମାଛ୍‌କେ ଗୋଟେ ଗୋଟେ କରିକି ଦେଇଦେଲେ। ତାରପରେ ମୁଇଁ ଇଟା ବସେଇଦେଲି ଭାତ୍। ଇଟା ହେଲା ମାଟି ହାଣ୍ଡି, ଇଟା ଗାଁର ଚୁଲିରେ ଭାତ୍ ବସାଲି। ତାରପରେ ଆମେ ଖାଇମୁ କାଏଁ ଭାବଲୁ, ତାରପରେ ଯାଉଁ ଆମେ ଯିମା ପତର୍ ତୁଲି। ଇଟା ତ ବାହାରଲୁ ଆମେ ପତର୍ ତୁଲବାର୍ ଲାଗି। ଇଟା ଆମେ ଜଙ୍ଗଲ ଆସିଥିଲୁ ପତର୍ ତୁଲବାର୍ ଲାଗି, ଆଉ ବି ଲୋକମାନେ ଆସିଥିଲେ। ତ ଦେଖମା ଚଲ, ସେମାନେ କାଏଁ ଯେ ଆସିଥିଲେ ଆଉ କେନୁ ଆସିଥିଲେ, ଟିକେ ପଚରାମା। ଏ ବାବୁ, ତୋର୍ ନାଁ କାଣା? ତୋର୍ ନାଁ କାଣା? ସ୍ୱାଗତ। କାଣା? ସ୍ୱାଗତ। ତୋର୍ ନାଁ ବାବୁ? ସାହିଲ କହ। କାହିଁ ଆସିଛ? କାହିଁ ଆସିଛ? ଟୋଲ୍ ଉଢ଼େଇ। ଟୋଲ୍ ଉଢ଼େଇ? ଓହୋ, କେତେବେଲୁ ଆସିଛ? ଏଖେନ୍ ଆସିଛ? କେନ ରହ? ସାଇମାଲ। ସାଇମାଲ ରହ। କେନ୍ ଦିନୁ ନଦୀ ଦିନୁ ଆଇଲ କି? ହଁ। ନଦୀ ଥି ପାଏନ୍ ଥିଲା କି ନି ଥାଇ? ଥିଲା। ଥିଲା। ପଲେଇ ଆସ୍ଲୁ, ନି ବୁଡ଼ି ଗଲୁ? ହଁ? ନି ବୁଡ଼ି ଗଲୁ? ପାଏନ୍ ଥିଲା କି ନି ଥାଇ? ଖୁବ୍ ଥିଲା କି? ଟିକେ ଥିଲା। ଟିକେ ଥିଲା? ଓହୋ। ଦେଖ ବାବୁ, ଏନ୍ତା ବୁଦ୍ଧି ପାବେ ତ, କାଁ ପାବେ ଟାଉନେ? ଝୁଲ୍, ଝୁଲ୍। ଇଟା ଆସ୍ବାର୍ ଟାଇମ୍ ଥି ଆମ୍ ପଡ଼ିଥିଲା ବେଲେ ଆମ୍ ଟିକେ ଉଢ଼େଇ ପକାଲୁ। ତାରପରେ ଆମେ ଘରକେ ଆସ୍ଲୁ ଆଉ ସେନୁ ପତର୍ ଟିପବାର୍ ଲାଗି କହେଲୁ। ସେନୁ ପତର୍, ଖଲି, ଚକନି ସବୁ ଟିପି ଦେଲେ। ଆମର୍ ବାରିଆଡ଼େ କୋକର୍ଲୋ ଗଛ୍ ଗୁଟେ ହେଇଥିଲା, ବେଲେ ତାକେ ସାର୍ ଖତ୍ ଦଉଥିଲୁ। ତାରପରେ ଆମର୍ ଶାଗ୍ ତ ରେଡି ହେଇଗଲା। ଏନ୍ତା ନୂଆ ନୂଆ ଭ୍ଲଗ୍ ଦେଖବାର୍ ଲାଗି ଚାହୁଁଛଲେ ମୋର୍ ଚ୍ୟାନେଲ୍‌କେ ଲାଇକ୍ ଆଉ ସବସ୍କ୍ରାଇବ୍ କରିଦିଅ। ଆଉ ବି ବହୁତ ସୁନ୍ଦର ସୁନ୍ଦର ନୂଆ ନୂଆ ଭିଡ଼ିଓ ନେଇକରି ଆସ୍‌ବି।